ପୁରା ପାଟ ପିନ୍ଧଲା ମିତା ଲାଗବା ଦେଖୁନ୍। ଡବଲ ଲହରୀ ସପ୍ଟା ରେ ଅଛେ ନା? ୟୁନିକ୍ ଡିଜାଇନ ର ଆଞ୍ଚଲ ଦେଇଛେ ଦେଖୁନ୍। ପୁରା ଡିଜାଇନର ଶାଢ଼ୀ ମିତା ଲାଗୁଛେ। ବ୍ଲାଉଜ ପିସ୍ ରେ ୱାର୍କ। ହଁ। ଦେଖୁନ୍ କେତେ ବଢିଆ ଲାଗୁଛେ ଯେ ୱାର୍କ ଡିଜାଇନ ଟା ବି ବହୁତ ବଢିଆ ଅଛେ ଏଟା। ଜାଗର ଡିଜାଇନ ରେ ଅଛେ ନା? ହଁ। ୱାଓ, କେତେ କମ ପ୍ରାଇସ ରେ ମିଲୁଛେ ଦେଖୁନ୍। ଦେଖୁନ୍, ଆଞ୍ଚଲ ସାଙ୍ଗେ ପୁରା ଫୁଲ ବଡି ସମାନ ଅଛେ ନା? ହଁ, ଆମେ ତ ଏନ୍ତା ଡବଲ ଧଡ଼ି ଦେଖିଛୁ, ଏଟା ଗୁଟେ ନୂଆ ପ୍ରକାର ଡବଲ ଧଡ଼ି ଚଉଡ଼ାରେ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସାଇରାମ ହ୍ୟାଣ୍ଡଲୁମ୍ କେ। ଆଜି ଆମେ କେତେରୁ କେତେ ଶାଢ଼ୀ ଦେଖମା? ଆଜି ଆମେ 2500 ରୁ 10,000 ତକ ଦେଖମା। 2500 ରୁ ନେଇକରି 10,000 ତକ ଦେଖମା ନା? ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଇଟା ଦେଖୁନ୍, ଆସିଗଲା ଇଟା, ଇଟା ପର୍ପଲ କଲର ରେ, ପର୍ପଲ ରେ ଇଟା ରେଡ କଲର କମ୍ବିନେସନ ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଇଟା 2500। ଇଟା 2500? ହଁ। ଦେଖୁନ୍, ମାତ୍ର 2500 ଟଙ୍କାରେ ଇଟା ଆସି ଯାଉଛେ। ତାର ଗୁଟେ କଲର ଭେରାଇଟି ରେ ବି ଅଛେ। ଏଇଟା ଦେଖୁନ୍, କଲର ଅପସନ, ଏଇଟା ଲାଇଟ କଲର ନା କେ? ହଁ। ଯାହାକେ ଡିପ୍ କଲର ପସନ୍ଦ ନାଇଁ ଲାଗେ, ଲାଇଟ କଲର ବି ନେଇ ପାରବା। ଏଇଟା ଦେଖୁନ୍, ଏଇଟା ଗୁଟେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ, ଅରେଞ୍ଜ କଲର? 2500? ହଁ। ଦେଖୁନ୍, ହେଇ 2500 ଟଙ୍କାରେ ଏଇଟା ଆସି ଯାଉଛେ। କେତେ ବଢିଆ ବଢିଆ କଲେକ୍ସନ ମାନେ ଅଛି ଦେଖୁନ୍। ଏଇଟା ଦେଖୁନ୍, ହାଫ ସପ୍ଟା ହାଫ ମୟୂରରେ ଅଛି। ଏଇଟା ଗୁଟେ ଡବଲ କଲର ରେ ଅଛି, ଡବଲ ଡିଜାଇନ। ଏଇଟା କେତେ ପଡୁଛେ? 2500। ହେଇ 2500? ହଁ। ଦେଖୁନ୍, 2500 ର କଲେକ୍ସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ଗୁଟେ ଆସିଗଲା ହାଫ ହାଫ କଲର ରେ, ଟେରାକୋଟା ଆଉ ଘର ଡିଜାଇନ ରେ ନା? ହଁ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଇଟା କେତେ ପଡୁଛେ? ହେଇ 2500। ହେଇ 2500? ହଁ। ଦେଖୁନ୍, ହେଇ 2500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ହାର୍ଡ ବାଲା ସପ୍ଟା ଅଛି ଆଉ ଟେରାକୋଟା ଡିଜାଇନ ଅଛି। ଏଇଟା କେତେ ପଡୁଛେ? 2500। ହେଇ 2500? ହଁ। ଦେଖୁନ୍, 2500 ର କଲେକ୍ସନ, କେତେ ବଢିଆ ବଢିଆ କଲେକ୍ସନ ଅଛି ଯେ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ରେ ଆସିଗଲା ନା, ଛୋଟ ଛୋଟ ସପ୍ଟା ପଡିଛେ। ଏଇଟା କେତେ ପଡୁଛେ? 2500। ହେଇ 2500? ହଁ, 2500 ସବୁ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ୟୁନିକ୍ ଡିଜାଇନ ରେ ଅଛି, ବକ୍ସ ଡିଜାଇନ ରେ ଅଛି ଦେଖୁନ୍। ଏଇଟା ବି 2500 ନା? ହଁ। ଏଇଟା ବ୍ଲାଉଜ ପିସ୍ ଆସୁଛି ଏଥିରେ? ନାଇଁ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା। ଏଇଟା 2600। ଏଇଟା 2600? ହଁ। ଦେଖୁନ୍, ମାତ୍ର 2600 ଟଙ୍କାରେ ଏଇଟା ଆସି ଯାଉଛେ। ତିନିଟା କଲର ରେ ଏଇଟା ତିନିଟା ଡିଜାଇନ ଅଛି। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2800। ଏଇଟା 2800 ଟଙ୍କାରେ। ଦେଖୁନ୍, କାମ ବି ତ ପୁରା ଫାଇନ ଫାଇନ ଅଛି। କେତେ କମ କମ ପ୍ରାଇସ ରେ କେନ୍ତା ୟୁନିକ୍ ୟୁନିକ୍ ଡିଜାଇନ ଅଛି, ଦେଖୁଥାଉନ୍ ଖାଲି ଆଜିର ଭିଡିଓ କେ ବିନା ସ୍କିପ୍ କରି କରି। ଏଇଟା ଗୋଟେ ଆସିଗଲା ଦେଖୁନ୍। 2800। ଏଇଟା 2800? ହଁ। ଦେଖୁନ୍, ମାତ୍ର 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା 3000 ରେ ବ୍ଲାଉଜ ପିସ୍ ଶାଢ଼ୀ। ଏଇଟା 3000 ଟଙ୍କାରେ? ହଁ, ବ୍ଲାଉଜ ପିସ୍ ଶାଢ଼ୀ ଦେଖୁନ୍। 3000 ଟଙ୍କାରେ ଏଇଟା ବ୍ଲାଉଜ ପିସ୍ ଶାଢ଼ୀ ଆସିଗଲା ଦେଖୁନ୍। ଏଇଟା ଆସିଗଲା, ଏଇଟା ଆଞ୍ଚଲଟା ତାର 3D pattern ରେ ନା? ହଁ, ଏଇଟା 3200 ରେ ବ୍ଲାଉଜ ପିସ୍ ଅଛି। ଏଇଟା 3200 ଟଙ୍କାରେ? ହଁ। ଦେଖୁନ୍, 3200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ହଉଛି ବଡିଟା, ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ଗୋଟେ ଦେଖୁନ୍, ଶାଢ଼ୀର କଲେକ୍ସନ ମାନେ କେନ୍ତା ଅଛି କମେଣ୍ଟ ସେକ୍ସନ ରେ ଟିକେ ବତାବେ। ଏଇଟା ଗୋଟେ ବହୁତ ବଢିଆ କଲେକ୍ସନ ଟେ ଆସିଗଲା ଦେଖୁନ୍। ଏଇଟା 3500। 3500 ରେ? ହଁ। ଦେଖୁନ୍, 3500 ଟଙ୍କାରେ ଏଇଟା ଆସିଗଲା। ବ୍ଲାଉଜ ପିସ୍ ଅଛି। ଏଇଟା ଗୋଟେ ଦେଖୁନ୍, ବଟରଫ୍ଲାଏ ଡିଜାଇନ ରେ ନା? ଶାଢ଼ୀ ଦେଖମା। ଏଇଟା ବ୍ଲାଉଜ ପିସ୍ ଶାଢ଼ୀ? ହଁ। ଏ ସିଙ୍ଗଲ ବର୍ଡର ରେ ନା? ହଁ, ସିଙ୍ଗଲ ବର୍ଡର, ଲେକିନ ଚଉଡ଼ା ହେଇକିନା କାମ ଅଛି। ଚଉଡ଼ା ବର୍ଡର ମିତା ଲାଗୁଛି। ଯାଉଛି। 3500। 3500 ଟଙ୍କାରେ ଏଇଟା ଆସି ଯାଉଛି। ଇନୁ ତ ପୁରା ଗଦା ଗଦା କଲେକ୍ସନ ଭରିଛି। ଏଇଟା କୁର୍ତ୍ତି ବି ଇନୁ ମିଲି ଯାଉଛି ଦେଖୁନ୍। ବହୁତ ସାରା କଲେକ୍ସନ ଅଛି, ପାଟ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ସବୁ ଟାଇପ ର ଶାଢ଼ୀ ଇନୁ ମିଲିଯିବା। ଏଇଟା 3200। 3200 ଟଙ୍କାରେ? ହଁ। ଦେଖୁନ୍, ଆପଣମାନଙ୍କୁ ଯେନ୍ ଶାଢ଼ୀଟା ଭଲ ଲାଗୁଛେ, ହ୍ୱାଟ୍ସଆପ ରେ ସ୍କ୍ରିନଶଟ ମାରିକରି ପଠେଇ ଦଉନ୍, ଫୁଲ ଶାଢ଼ୀର ଫଟୋଟା ମିଲିଯିବା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା, ଗ୍ରୀନ ଆଉ ବ୍ଲାକ ରେ ଅଛି ନା? ହଁ। ଏଇଟା କେତେ ପଡୁଛେ? 3200। 3200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ପେରି ପେରି ଡିଜାଇନ ରେ। ହଁ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଇଟା ସପ୍ଟା ଆଉ ଏଇଟା ଅଛି ଗୋଟେ ଲାଇନ ସପ୍ଟା ଅଛି। ଏଇଟା ହଉଛି ଆଞ୍ଚଲ, ଫାର୍ଷ୍ଟ ଦେଖିଦଉ। ସ୍ୱସ୍ତିକ ଡିଜାଇନ ର ଆଞ୍ଚଲ ଅଛି ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉ। ଏଇଟା କେତେ ପଡୁଛେ? 3200। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଯୋଡ଼ି ଶଙ୍ଖରେ ନେ ଏଇଟା। ହଁ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା 3300। 3300 ରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ରେଡ କଲର ଆଉ ଏଇଟା ବ୍ଲୁ କଲର ରେ ନା? ହଁ। ଟେରାକୋଟା ଡିଜାଇନ। ଏଇଟା 3500। 3500 ଟଙ୍କାରେ ଦେଖୁନ୍। ଶାଢ଼ୀର କଲେକ୍ସନ ମାନେ ଖାଲି ଦେଖୁଥାଉନ୍, ଦେଖୁଥିଲେ ପୁରା ଦେଖୁଥିବେ, ଏତେ ବଢିଆ ବଢିଆ କଲେକ୍ସନ ଅଛି ଯେ। ଏଇଟା ଦେଖୁନ୍। ଏଇଟା 4300। 4300 ଟଙ୍କାରେ ଏଇଟା ଆସିଗଲା। ଦେଖୁନ୍, କଫି କଲର ଏଇଟା, ଆଉ ଏଇଟା ଅଛି ମେହେନ୍ଦି କଲର ନା? ହଁ। ମେହେନ୍ଦି କଲର ଟାଇପ ରେ ଅଛି, ନାଇଁ କି? ଏଇଟା ବି 4300। ଏଇଟା 4300 ରେ। ପରଭା ଡିଜାଇନ ରେ। ହଁ। ପରଭା ଡିଜାଇନ ଟେରାକୋଟା ଅଛି ଏଇଟା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଶାଢ଼ୀର କଲେକ୍ସନ ମାନେ ଦେଖୁନ୍। ମେସା ରେସା ନିଜେ ପିନ୍ଧବାର୍ ଲାଗି କେତେ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଥରେ ଭିଜିଟ କରୁନ୍। ଏଇଟା 4500 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ୟୁନିକ୍ ଡିଜାଇନ ର ସପ୍ଟାରେ ଦେଇ ଦେଇଛେ ନେ। ହଁ। ଆଗ ପ୍ଲେନ ରହୁଥିଲା, ଏଇଟା ମଝି ବି ସପ୍ଟା ଦେଇ ଦେଇଛେ ଏଇଟା। ହଁ। ଏଇଟା କେତେ ପଡୁଛେ କି? 4500। 4500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ପରଭା ଡିଜାଇନ ର ଟେରାକୋଟା। ହଁ। ଏଇଟା ବି 4500। ଏଇଟା ବି 4500 ଟଙ୍କାରେ ଆସି ଯାଉଛେ। ଏଇଟା ଗ୍ରୀନ କଲର ରେ ଲାଇଟ କଲର ଅଛି ନା? ଏଇଟା 4200। 4200 ଟଙ୍କାରେ ଏଇଟା ଆସି ଯାଉଛେ। ଶାଢ଼ୀ ମାନେ ଖାଲି ଦେଖୁଥାଉନ୍, ଇନକେ ଥରେ ଭିଜିଟ କରୁନ୍, କେନ୍ ଶାଢ଼ୀ ନେମି, କେନ୍ ଶାଢ଼ୀ ନେମି ବୋଲି କନଫ୍ୟୁଜ ହେଇଯିବେ, ଏତେ ସାରା କଲେକ୍ସନ ଅଛେ ଇନୁ। ଏଇଟା ଗୁଟେ ବଟରଫ୍ଲାଏ ଡିଜାଇନ ରେ ଆସିଗଲା। ହଁ, ଏଇଟା 3800। 3800 ଟଙ୍କାରେ ଦେଖୁନ୍। ଏଇଟା ଗୁଟେ ରାଉଣ୍ଡ ଟେରାକୋଟାରେ ଅଛେ, ହାତୀ ଡିଜାଇନ ର ଏଇଟା ବର୍ଡର ଉପରେ ଅଛେ ନା? ହଁ। ଏଇଟା କେତେ ପଡୁଛେ? 4500। 4500 ଟଙ୍କାରେ। ଏଇଟା ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଘରଟା ଅଛି। ସମଲେଇ ମନ୍ଦିର କେ ଆସିଲେ କଲ୍ କଲେ ଡାଇରେକ୍ଟ ରିସିଭ କରିଯିବେ ନା? ହଁ। ସମଲେଇ ମନ୍ଦିର ଘରୁ ବାହାରିଲେ କଲ୍ କରିଦେବେ। ହଁ। ଆଉ ସମଲେଇ ମନ୍ଦିର ତକ୍ ଆସିଲେ ବି କଲ୍ କରିଦେବେ, ଆମେ ରିସିଭ କରମୁ। ଡାଇରେକ୍ଟ ରିସିଭ କରିଯିବେ। ହଁ। ଏଇଟା କେତେ ଟଙ୍କା ପଡୁଛି ଶାଢ଼ୀଟା? 4500। 4500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ରେ ଆସିଗଲା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି? 5800। 5800 ରେ। ୱାର୍କ ହେଇଛି। ଏଇଟା 5800 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ। ହଁ। ୱାଓ, କେତେ କମ ପ୍ରାଇସ ରେ ମିଲୁଛି ଦେଖୁନ୍। ଏଇଟା ଗୋଟେ ଆସିଗଲା ୟୁନିକ୍ ଡିଜାଇନ ର ଶାଢ଼ୀଟେ। ପୁରା ଶାଢ଼ୀ ମାନେ ତ ପୁରା ୟୁନିକ୍ ୟୁନିକ୍ ଡିଜାଇନ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ମୁଇଁ ଦେଖେଇ ଦଉଛେ ଦେଖୁନ୍। ଏଇଟା ଆଞ୍ଚଲଟା କେତେ ସୁନ୍ଦର ଲାଗୁଛି ଯେ। ଆଉ ଏଇଟା ହଉଛି ଫୁଲ ବଡିଟା ନା? ଏଥିରେ ବି କେତେ ପଡୁଛି? ବ୍ଲାଉଜ ପିସ୍ ୱାର୍କ ହେଇଛି। 5800। 5800 ରେ। ହଁ। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ୱାର୍କ ହେଇଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ରାମା ଗ୍ରୀନ ରେ, ଏଇଟା ରେଡ କଲର କମ୍ବିନେସନ ଅଛି ନା? ହଁ। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍ କେତେ ସୁନ୍ଦର ଡିଜାଇନ ଟି ଅଛି ଯେ ଆଞ୍ଚଲଟା ଏଇଟା। ଏଥି ମଝିରେ କଲସ ଡିଜାଇନ ବି ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ରେ ୱାର୍କ ହେଇଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଏଇଟା କେତେ ପଡୁଛି? 5800 ରେ ନା? ଏଇଟା ସବୁ 5800 ରେ ବ୍ଲାଉଜ ପିସ୍ ୱାର୍କ। ଆଉ ଗୋଟେ ନୂଆ ଡିଜାଇନ ର ସପ୍ଟା। ଏଇଟା ସେ ମିଲନ ସପ୍ଟା ଉପରେ ଅଛି କି? ହଁ। ଦେଖୁନ୍ ତାର ଆଞ୍ଚଲଟା। ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ ଦେଖୁନ୍, ଛୋଟ ଛୋଟ କାମ ହେଇଛେ ପୁରା। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଠି ବ୍ଲାଉଜ ପିସ୍ ଆସୁଛେ ବେ? ନାଇଁ ଆସେ, ମିଲନ ସପ୍ଟାରେ 5800। ଏଇଟା 5800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ବି ବହୁତ ବଢିଆ ଲାଗୁଛେ। ଏଇଟା ବି ମିଲନ ସପ୍ଟା ନା? ଏଇଟା ବି ମିଲନ ସପ୍ଟେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା? ନାଇଁ ଆସେ। ଏଇଟା ହଉଛି ଆଞ୍ଚଲଟା ତାର, ଆଞ୍ଚଲ ବି ତ ୟୁନିକ୍ ଡିଜାଇନ ଟି ପୁରା ଅଛି ଏଇଟା। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା, ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ଡିଜାଇନର ଶାଢ଼ୀ ମିତା ଲାଗୁଛେ। ଏଇଟା କେତେ ପଡୁଛେ କି? ଏଇଟା 6000। 6000 ଟଙ୍କାରେ ଏଇଟା ଆସି ଯାଉଛେ। ଶାଢ଼ୀ ମାନେ କଲେକ୍ସନ ଦେଖୁଥାଉନ୍, କେତେ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଏଇଟା ରାମା ଗ୍ରୀନ ଆଉ ବ୍ଲୁ କଲର ଉପରେ ଅଛି। ରାମା ଗ୍ରୀନ ବ୍ଲୁ ରେ ଅଛି ନା? ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି କି? 4500। 4500 ଟଙ୍କାରେ ଏଇଟା ଆସି ଯାଉଛି। ୟୁନିକ୍ ଡିଜାଇନ ର ଶାଢ଼ୀଟେ। ଆଠଟା ଧଡ଼ି ଉପରେ ଆସି ଆଠଟା ବର୍ଡର ରେ ଅଛି ନା? ହଁ। ଲାଇଟ କଲର ରେ। ଇ ଶାଢ଼ୀଟା ତ ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା କେତେ ପଡୁଛି କି? ଏଇଟା 7000। ଏଇଟା 7000 ଟଙ୍କାରେ। ହଁ। ଦେଖୁନ୍, ମାତ୍ର 7000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ଆଠ ବର୍ଡର ବାଲା। ହଁ। ହେଇ 7000 ଟଙ୍କାରେ। ହେଇ 7000 ଟଙ୍କାରେ। ଦେଖୁନ୍, ଆଠ ବର୍ଡର ର କେତେ ବଢିଆ ବଢିଆ କଲେକ୍ସନ ଅଛି, ଦେଖୁଥାଉନ୍ ଖାଲି। ଏଇଟା ଦେଖୁନ୍, ଏଇଟା ବି ଆଠ ବର୍ଡର ନା? ହଁ। ହେଇ 7000। ହଁ, 7000। ହେଇ 7000 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, ଗୋଟେ ୱାନ୍ ସାଇଡ ବର୍ଡର ଉପରେ ଆସୁଛେ। ଏଇଟା ଛଅ ବର୍ଡର ବାଲା, ତଲେ ଚାରଟା, ଉପରେ ଯୁଡେ। ଦୁଇଟା। ଏଇଟା ହଉଛି ଆଞ୍ଚଲଟା। ଶଙ୍ଖ ଚକ୍ର ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା ନା? ଏଇଟା କେତେ ପଡୁଛି? ଏଇଟା ବି 7000। ଏଇଟା ବି 7? ହଁ। ଦେଖୁନ୍, ଏଇଟା ବି 7000 ଟଙ୍କାରେ ଆସି ଯାଉଛି। ଆଜିର କଲେକ୍ସନ ମାନେ କେନ୍ତା ଅଛି କମେଣ୍ଟ ସେକ୍ସନ ରେ ଟିକେ ବତାବେ, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଇନୁ ଆଗକେ ଆଉ ବି ବହୁତ ବଢିଆ ବଢିଆ କଲେକ୍ସନ ମାନେ ମିଲିଯିବା ଆପଣ ମାନଙ୍କୁ। ଏଇଟା ଦେଖୁନ୍, ଏଇଟା ଗୋଟେ ୟୁନିକ୍ ଡିଜାଇନ ଶାଢ଼ୀଟେ ଆସିଗଲା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଏଇଟା ବି ଡବଲ ସପ୍ଟାରେ ଅଛି ନା? ହଁ। ଏଇଟା ଗୋଟେ ୟୁନିକ୍ ଡିଜାଇନ ସପ୍ଟା ଅଛି। ପାଞ୍ଚଟା ଧାଡ଼ିରେ ଅଛି। ଏଇଟା କେତେ ପଡୁଛି କି? ଏଇଟା 8000। 8000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ବି ଛଅ ବର୍ଡର। ହଁ, ଏଇଟା ଛଅ ବର୍ଡର ରେ ଅଛି। ଛଅ ବର୍ଡର ରେ ଅଛି। ଏଇଟା ପୁରା ବଢିଆ କାମ ହେଇଛି ଦେଖୁନ୍। ଆଞ୍ଚଲ ସାଙ୍ଗେ ପୁରା ଫୁଲ ବଡି ସମାନ ଅଛି ନା? ହଁ, 3D pattern type ର। 3D pattern ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛି କି? ଏଇଟା 7000। ଏଇଟା 7000 ଟଙ୍କାରେ ଆସି ଯାଉଛି ଦେଖୁନ୍। ଶାଢ଼ୀର କଲେକ୍ସନ ମାନେ ଦେଖୁଥାଉନ୍ ଖାଲି ଆଜି। ଏଇଟା ଗୋଟେ ଆସିଗଲା ବେବି ପିଙ୍କ ରେ ବ୍ଲୁ କଲର। ବେବି ପିଙ୍କ ରେ କେତେ ଡବଲ ଧଡ଼ି ଦେଖୁନ୍। ହଁ। ଆମେ ତ ଏନ୍ତା ଡବଲ ଧଡ଼ି ଦେଖିଛୁ, ଏଇଟା ଗୋଟେ ନୂଆ ପ୍ରକାର ଡବଲ ଧଡ଼ି ଚଉଡ଼ାରେ ଅଛି। ଏ ଚଉଡ଼ା ବର୍ଡର ରେ ଅଛି ନେ? ହଁ। ଏଇଟା 1 ଫୁଟିଆ ଧଡ଼ି ଏ। ହଁ। ଏଇଟା କେତେ ପଡୁଛି କି? 7500। 7500 ଟଙ୍କାରେ ନା? ହଁ। 7500 ଟଙ୍କାରେ ଦେଖୁନ୍। ହଁ। ଏଇଟା ବି 7500। ହଁ, ଏଇଟା ବି 7500। ଦେଖୁନ୍, ଇନର କଲେକ୍ସନ ଦେଖୁନ୍, କେତେ ବଢିଆ ବଢିଆ କଲେକ୍ସନ ଆସୁଛି ଯେ। ଏଇଟା ଗୁଟେ ଡିଜାଇନ, ଏଇଟା ଗୁଟେ ଡିଜାଇନ ଆସିଗଲା। ଦେଖୁନ୍, ଛଅଟା ବର୍ଡର ଉପରେ ଅଛେ। ଏ ଛଅଟା ବର୍ଡର ରେ ନା? ରାମା ଗ୍ରୀନ ସାଙ୍ଗେ ବ୍ଲୁ ର କମ୍ବିନେସନ। ଏଇଟା ପୁରା ଏକ ନମ୍ବର ଲାଗୁଛେ ଏ ଶାଢୀଟା ଦେଖୁନ୍। ଏଇଟା କେତେ ପଡୁଛି କି? ଏଇଟା ବି 7500। ଏଇଟା ବି 7500। ହଁ। ଦେଖୁନ୍, 7500 ଟଙ୍କାରେ ଏଇଟା ଆସି ଯାଉଛେ। କଲେକ୍ସନ ମାନେ ଖାଲି ଦେଖୁଥାଉନ୍ ଆଜି। ଏଇଟା ଗୁଟେ 3D pattern ରେ। ହଁ। ଏଇଟା ଡବଲ ମୟୂର 3D pattern ଦେଖୁନ୍। ଏଇଟା ଗୁଟେ ୟୁନିକ ଲାଗୁଛେ। ଶାଢୀ ମାନେ ସବୁ ୟୁନିକ ୟୁନିକ ଡିଜାଇନ ଅଛି ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା ନା? ହଁ। ଆଉ ଫୁଲ ବଡିଟା ଟିକେ ଦେଖିନେମା। ଏଇଟା ହଉଛି ଫୁଲ ବଡିଟା, କେତେ ସୁନ୍ଦର ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ହେଇଛେ। ଏଥିରେ ବ୍ଲାଉଜ ପିସ୍ ୱାର୍କ ହେଇଛେ। ହଁ। ଦେଖୁନ୍, ଏଇଟା କେତେ ଟଙ୍କା ପଡୁଛେ? 5800। 5800 ରେ। ହଁ। ଦେଖୁନ୍, ରେଟ୍ ଶୁନଲେ ବିଶ୍ୱାସ ନାଇଁ ଲାଗେ, ଏତେ କମ କମ ପ୍ରାଇସ ରେ ବ୍ଲାଉଜ ପିସ୍ ୱାର୍କ ର ଶାଢୀ ବି ମିଲି ଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ମିଲନ ସପ୍ତାରେ ଅଛେ। ହଁ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ମାଛ ଧଡ଼ିରେ ଅଛି। ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛି କି? ଏଇଟା 6500। ଏଇଟା 6500 ଟଙ୍କାରେ ଆସି ଯାଉଛେ। ଆପଣ ମାନେ କେନ୍ ଜାଗାରୁ ଦେଖୁଛନ୍ ଟିକେ କମେଣ୍ଟ ସେକ୍ସନ ରେ ଟିକେ ବତାବେ। ଏଇଟା କେତେ ପଡୁଛେ? 7000। 7000 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗଲା ଭିଡିଓରେ ଇନର ତ ରେସ୍ପନ୍ସ ବହୁତ ବଢିଆ ଥିଲା ନାଇଁ? ହଁ। ଶାଢୀର ସେଲ୍ କେନ୍ତା ହେଲା? ଭଲ୍ ହେଲା। ସେଲ୍ ଟା ବଢିଆ ହେଲା ନା? ଏନ୍ତା ସପୋର୍ଟ କରୁଥିଲେ ଆଗକେ ବି ଆହୁରି ନୂଆ ନୂଆ କଲେକ୍ସନ ବି ଆନମା। ଆଉ ବି ନୂଆ ନୂଆ କଲେକ୍ସନ ଦେଖମା ନାଇଁ କି? ଦେଖେଇ ପାରମା। ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ବି ଡବଲ ମିଲନ ସପ୍ତା, ଏଇ ଡବଲ ଲହରୀ ସପ୍ତାରେ ଅଛି ନା? ସପ୍ତାରେ ଅଛି, ହଁ। ଏଇଟା ଗୋଟେ ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ରାମା ଗ୍ରୀନ ର କଲେକ୍ସନ ଆସିଗଲା ଦେଖୁନ୍। ଏଇଟା ଡବଲ ଲହରୀ ସପ୍ତା, ତଲେ ବି ଲହରୀ ସପ୍ତା ଅଛେ, ଉପରେ ଗୋଟେ ଅଛେ ନା? ହଁ, ଧଡ଼ି ଭିତରେ ଲହରୀ ସପ୍ତା ଅଛେ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର, ମୟୂର ଆଞ୍ଚଲ ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛେ? 8000। ଏଇଟା 8000 ଟଙ୍କାରେ ଆସି ଯାଉଛେ। ଏଇଟା ସିଙ୍ଗଲ ଲହରୀ ସପ୍ତାରେ ଥିଲା, ଏଇଟା ଦେଖୁନ୍। ଏଇଟା ଡବଲ ଲହରୀ ସପ୍ତା। ଧଡ଼ି ସପ୍ତା ଅଛି। ହଁ, ଏଇଟା ଥମ୍ବନେଲ ର ଶାଢୀ ନା? ହଁ। ଦେଖୁନ୍ ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, କେତେ ୟୁନିକ ଡିଜାଇନ ର ଆଞ୍ଚଲ ଦେଇଛେ ଦେଖୁନ୍। କାମ ଦେଖୁନ୍ କେନ୍ତା ଫାଇନ ହେଇଛେ ଯେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା ବି ତ ବହୁତ ବଢିଆ ଲାଗୁଛେ ଶାଢୀ। ଆଜିର ବାନି ନା ପାରନ୍, ଏତେ ବଢିଆ ବଢିଆ କଲେକ୍ସନ ଅଛି ଯେ। ଏଇଟା କେତେ ପଡୁଛେ କି? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଏଇଟା। ଏଇଟା ଗୋଟେ ୟୁନିକ ଡିଜାଇନ ର ସପ୍ତା ଅଛି ନା? ହଁ। ଏଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍, ପୁରା ପାଟ ଡିଜାଇନ ର ଆଞ୍ଚଲ ଦେଇଛେ ଏଇଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ କି? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ସପ୍ତା ମିଲନରେ ଦେଖମା। ଏଇଟା ସେ ଷ୍ଟାର ସପ୍ତାରେ ନା? ହଁ, ବ୍ଲାଉଜ ପିସ୍ ବି ଅଛି, ବ୍ଲାଉଜ ପିସ୍ ରେ ୱାର୍କ ବି ଅଛି। ଓହୋ, ଏଥିରେ ବ୍ଲାଉଜ ପିସ୍ ଅଛି, ବ୍ଲାଉଜ ପିସ୍ ୱାର୍କ ବି ଅଛି। ହଁ, ଯେନ୍ଟା କି ସପ୍ତା ମିଲନରେ ବ୍ଲାଉଜ ପିସ୍ ନାଇଁ ଥାଏ। ହଁ, ଏଇଟା ହଉଛେ ଆଞ୍ଚଲଟା ତାର ଦେଖିଦଉନ୍, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 8500। 8500 ଟଙ୍କାରେ ଏଇଟା ଆସୁଛେ। ବ୍ଲାଉଜ ପିସ୍ ରେ ୱାର୍କ। ଏଇଟା ବ୍ଲାଉଜ ପିସ୍ ରେ ୱାର୍କ। ହଁ। ଦେଖୁନ୍ କେତେ ବଢିଆ ଲାଗୁଛେ ଯେ, ୱାର୍କ ଡିଜାଇନଟା ବି ବହୁତ ବଢିଆ ଅଛି ଏଇଟା। 8500 ଟଙ୍କାରେ ନା? ହଁ। ଏତେ ସାରା କଲେକ୍ସନ ଅଛି, କେନ୍ଟା ଦେଖାମୁ, କେନ୍ଟା ଦେଖାମୁ ପୁରା ଭାବୁଛନ୍ ନାଇଁ? ବହୁତ ସାରା ଇନୁ କଲେକ୍ସନ ଭରିଛେ ପୁରା। ଥରେ ତାଙ୍କର ଘରକେ ଭିଜିଟ କରୁନ୍, ପୁରା ବାରି ବାରି ନେଇ ପାରବେ। A to Z ଆପଣ ମାନଙ୍କୁ ସବୁ ରେଟ ର ଶାଢୀ ମିଲିଯିବା ଇନୁ। ବହୁତ କମ କମ ପ୍ରାଇସ ରେ ବି ତ ଇନୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ବହୁତ ବଢିଆ ଲାଗୁଛେ ଶାଢୀଟା ବି, ରାମା ଗ୍ରୀନ ରେ ନା? ହଁ। ଏଇଟା ହଉଛେ ଆଞ୍ଚଲଟା, ଏଇଟା ଯୋଡି ଶଙ୍ଖରେ ଆଞ୍ଚଲ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ଡବଲ ବର୍ଡର। ହଁ। Double border. ଆଉ ତାର ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଏଇଟା ପୁରା ପାଟ ପିନ୍ଧଲା ମିତା ଲାଗବା, ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢୀଟା। ଏଇଟା କେତେ ପଡୁଛେ କି? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ମେହେନ୍ଦି କଲର, ଏଇଟା ହଉଛେ ପିଙ୍କ କଲର ଆଉ ରାମା ଗ୍ରୀନ ରେ। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଶାଢୀର କଲେକ୍ସନ ଖାଲି ଦେଖୁଥାଉନ୍ ଖାଲି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ଛୋଟ ଛୋଟ ସପ୍ତା ଅଛେ ନା? ହଁ, ଛୋଟ ଛୋଟ ସପ୍ତା ଅଛି। ଏଇଟା ଗୋଟେ ମୁଇଁ ଆପଣମାନଙ୍କୁ ଦେଖେଇଦେମି, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଜୁମ୍ କରି ଦେଖେଇ ଦଉଛେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏତାର ଫୁଲ ବଡିଟା ଦେଖିଦଉନ୍, କେତେ ସୁନ୍ଦର ଲାଗୁଛେ। ଏଇଟା ସେ ଘୋଡ଼ା ଉପରେ ଗଲା ବେଲରଟା ନେ? ହଁ। ଏ ଦେଖୁନ୍, ଘୋଡ଼ା ଉପରେ ବସଲାଟା ଏଇଟା ଅଛେ। ଇଟା ହଉଛେ ହାତୀ ଡିଜାଇନ ଅଛେ, ଘୋଡା ଅଛେ, ବହୁତ ବଢିଆ ଲାଗୁଛେ। ଇଟା ସପ୍ଟା ଡିଜାଇନ ଅଛେ, ପାଟ ବାଲା ବର୍ଡର ଅଛେ ବି। ଇଟା କେତେ ଟଙ୍କା ପଡୁଛେ କି? 7200। 7200ରେ? ହଁ। ଦେଖୁନ୍, ଇଟା ପୁରା ଡିଜାଇନର କଲେକ୍ସନ ଟେ ଅଛେ। ଦେଖୁନ୍, ଇଟା ପୁରା ବହୁତ ବଢିଆ ଲାଗୁଛେ ଇ ଶାଢୀଟା। ଇଟା କେହି ବି ବାନି ନାଇଁ ପାରନ୍, ଏନ୍ତା ବଢିଆ ଶାଢୀଟେ ଅଛେ ଯେ ଇଟା। ଇଟା ଗୁଟେ ଦେଖୁନ୍, ଇଟା ଅରେଞ୍ଜ କଲର ସାଙ୍ଗେ ଇଟା ବ୍ଲୁ ର କମ୍ବିନେସନ ନା? ହଁ। ଡବଲ ସପ୍ଟା, ଟିକଲି ସପ୍ଟା ଆଉ ଆରା ସପ୍ଟାରେ ଅଛେ ଦେଖୁନ୍। ଆଉ ଇଟା ହଉଛେ ଫୁଲ, ଇଟା ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଇଟା 8500। 8500 ଟଙ୍କାରେ। ଇଟା ଜାଗର ଡିଜାଇନ ରେ ଅଛେ ନା? ହଁ। ଇଟା ଗୁଟେ ଦେଖୁନ୍, 3D pattern ରେ ଆସିଗଲା। ଇଟା ବି ଡବଲ ସପ୍ଟାରେ ଅଛେ, ୟୁନିକ ଡିଜାଇନ ର ସପ୍ଟା ଅଛେ ଦେଖୁନ୍। ଆଜିକାଲି ଇ ଡିଜାଇନ ର ସପ୍ଟା ବି ତ ବହୁତ ଚାଲିଛେ। ଇଟା ଆସିଗଲା ଦେଖୁନ୍ ଆଞ୍ଚଲଟା ତାର, ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଇଟା 8500। 8500 ଟଙ୍କାରେ ଇଟା ଆସିଯାଉଛେ। ଇଟା ବି ୟୁନିକ ଡିଜାଇନ ର ଟ୍ରିପଲ ସପ୍ଟାରେ ଅଛେ ନା? ହଁ। ଆର୍ 3D pattern ଅଛେ ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଆଞ୍ଚଲଟା ତ ପୁରା ଏକ ନମ୍ବର ଲାଗୁଛେ ଦେଖୁନ୍। ଆର୍ ଫୁଲ ବଡିଟା ଟିକେ ଦେଖମା, ବଡି ଡିଜାଇନ ବି ବହୁତ ବଢିଆ ଲାଗୁଛେ। ଇଟା କେତେ ପଡୁଛେ? 9000। 9000 ଟଙ୍କାରେ ଇଟା ଅଛେ ଦେଖୁନ୍। ଏନ୍ତା ବଢିଆ ଡିଜାଇନ ଟେ ଅଛେ ଦେଖୁନ୍। ଭିଡିଓ ଦେଖୁନ୍ ସାର୍ ଅର୍ଡର କରୁନ୍, ଏତେ ସୁନ୍ଦର ସୁନ୍ଦର କଲେକ୍ସନ କାହିଁ ବି ପାଇ ନା ପାରନ୍। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ବି ରାମା ଗ୍ରୀନ ରେ ଅଛେ, 3D pattern ରେ, ଇଟା ଡବଲ ସପ୍ଟାରେ ଅଛେ, ଛଅ ବର୍ଡର ବାଲା ନା? ହଁ। ନାଇଁ, ପାଞ୍ଚ ବର୍ଡର ବାଲା। ବର୍ଡର ଅଛେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ପଡୁଛେ? ଇଟା 9500। 9500 ଟଙ୍କାରେ ଇଟା ଆସିଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଶାଢୀର କଲେକ୍ସନ ମାନେ କେତେ ସୁନ୍ଦର ସୁନ୍ଦର ଅଛି ଦେଖୁନ୍। ଆପଣମାନଙ୍କୁ ଶାଢୀର କଲେକ୍ସନ ମାନେ କେନ୍ତା ଲାଗୁଛେ କମେଣ୍ଟ ସେକ୍ସନ ରେ ଟିକେ ବତାବେ, ଆମେ ବି ଜାନି ପାରମୁ ଯେ କେନ୍ତା ଶାଢୀ ମାନେ ଦେଖା ହଉଛେ ବୋଲି। ଇଟା ଦେଖୁନ୍, ଇଟା ହଉଛେ ଆଞ୍ଚଲଟା, ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍, ତାଜମହଲ ଡିଜାଇନ ରେ ନା? ହଁ। ଇଟା କେତେ ପଡୁଛେ? 9500। 9500 ଟଙ୍କାରେ ଇଟା ଆସିଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଇଟା ପର୍ପଲ କଲର ରେ ଅଛେ। ହଁ। ପର୍ପଲ ବ୍ଲୁ ର କମ୍ବିନେସନ ରେ ଅଛେ ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ପୁରା ସେ ଭିଲେଜ ଡିଜାଇନ ର ଆଞ୍ଚଲ ଅଛେ, ଭିଲେଜ ଥିମ ରେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ତ ପୁରା ବହୁତ ବଢିଆ ଡିଜାଇନ ଟେ ଅଛେ। ଇଟା ବି ବ୍ଲାଉଜ ରେ ୱାର୍କ ବି ହେଇଛେ। ଇଟା ବ୍ଲାଉଜ ରେ ୱାର୍କ ବି ଅଛେ। ହଁ। ୱାଓ, ବ୍ଲାଉଜ ପିସ୍ ରେ ୱାର୍କ ବି ଅଛେ ଇଟା ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଇଟା 10,500। 10,500 ଟଙ୍କାରେ। ରେଟ କହିଲେ ଆଉ ଶାଢୀ ଦେଖିଲେ ତ ବହୁତ କମ ଲାଗୁଛେ ଦେଖୁନ୍। ଡିଜାଇନ ଇଟା ଆମର ଭିଡିଓର ଲାଷ୍ଟ ଶାଢୀ। ଇଟା ହଉଛେ ଭିଡିଓର ଲାଷ୍ଟ ଶାଢୀ ନା? ହଁ। ଇଟା ହଉଛେ ଆଞ୍ଚଲଟା ତାର, ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। କଲର ଦେଖୁନ୍ ଶାଢୀର, କେତେ ୟୁନିକ କଲର ଟେ ଦେଇଛେ। ଇଟା ବି ବ୍ଲାଉଜ ପିସ୍ ୱାର୍କ? ହଁ। ୱାଓ, ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ଆଉ କଲର ଦେଖୁନ୍, ଡିଜାଇନ ଦେଖୁନ୍ ଶାଢୀର, କେନ୍ତା ବଢିଆ ଲାଗୁଛେ ଯେ। ଇଟା କେତେ ଟଙ୍କା ପଡୁଛେ? 10,500। 10,500 ଟଙ୍କାରେ ଇଟା ଆସିଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।